ସକାଲୁ ନ ଆଇବାର୍ କଥା, କାଁ ହେଲା ଯେ ନି ଆସଲେ? ମେଲା କାଜେ ତ କିଛି ନାଇଁ କିନଲାର୍ ନା। ତମର୍ ଘରେ? ଭୁଲି ଆନଲେ ଯେନ୍ ହୋ। ହେ ଦେ ମଇନି, ତାର୍ ଘରର୍ ହରିଆ ଆସବାର୍ ଥିଲା ଯେ, କେନ୍ତା ହେଲା? ଚାଲ ପଚାରି। ଚାଲ ପଚାରି ଯିମା ନାଇଁ କେଁ? କାଏଁ ରେ ମଇନି, ବାଟ ରାଖି ବାଟେ ନିନ୍ଦା ଶେନି ନ ପେଟେ। ସକାଲନୁ ଦେଖୁଛେଁ ରେ ବହେନ୍ ତୋକେ, ତୋର୍ ଘରର୍ ହରି ଆସବା ବାଟକେ ଦେଖି ଆଁଖ୍ ତୋର୍ ଜି ଯାଇଛେ। କେତେ କହେସ ନାନୀ, ମୋର୍ ଘରର୍ ହରିଆ ବାହାରକେ ଯାଇକରି ବଛର୍ ପୁରି ଗଲାନ। କାଏଲ୍ ଫୋନ୍ କରିଥିଲେ ଯେ ଆଜ୍ ଗାଁକେ ଖେଟ୍ମି ବୋଲି। ତାକର୍ ଦେଖା ନାଇଁ କି ଦର୍ଶନ ନାଇଁ। ଆସ୍ବା ଗା, କାଏଁ ଚିନ୍ତା କରୁଛୁ? ବପରା କେତେ ଦୂରନୁ ଆସୁଛେ। ନେ ରେ ମଇନି, ନୂଆଖାଇ ନେ ତ ତୁଇ ଦର୍ପଣ ପରା ଚମକବୁ। ତମେ ବି ନାନୀ ହେନ୍ତା କେନ୍ତା କହୁଛ? ଦେଖ, ତୋର୍ ବେଟି ଲାଜୁଛେ, ତୋର୍ କାନ୍ଦ୍ରି ବୁଆ ଚୁଡ଼ି ମାଲି ନାଇଁ ଆନି ଦିଏ କେଁ? ମୋର୍ ଶାଢ଼ୀ, ଚୁଡ଼ି, ମାଲି କିଛି ଦରକାର୍ ନି ନାନୀ। ମୋର୍ କାନ୍ଦ୍ରିର୍ ବୁଆ ବନେ ହେଇକରି ଘରକେ ହାଜର୍ ହେଲେ ହେଲା। ହେ ଉପରକେ ହାତ୍ ଯୋଡ଼ି କରି ପ୍ରଭୁକେ ସବୁବେଲେ ଡାକୁଛେଁ, ମୋର୍ କାନ୍ଦ୍ରିର୍ ବୁଆକେ ଭଲ୍ କରି ପୁହୁଞ୍ଚେଇ ଦିଅନ୍, ଭଲ୍ କରି ପୁହୁଞ୍ଚେଇ ଦିଅନ୍। ମୋହିନୀ, ଦେଖୁତା, ହେନ୍ତା ହେଲେ କାନ୍ଦ୍ରିର୍ ବୁଆ ଆଏଲେ ଆମକେ ଟିକେ କହେବୁ, ନାଇଁ ଲୁକାବୁ। ହଁ ନାନୀ, ହେଟା ଗୁଟେ ଲୁକାବି କେଁ? ଆସ୍ଲେ କହେବି। ଇ ବୁଆ। କେନ୍ତା ହୋ, ଭଲ୍ ଭୁଲା ହେଇକରି ଆସ୍ଲ? ହଁ ମଇନି, ମୁଇଁ ବନେ ବୁନା ହେଇକରି ଖେଟ୍ଲି। ତୁଇ କେନ୍ତା ଅଛୁ ମଇନି? ମୁଇଁ ତ ଘରେ ଥିଲା ଲୋକ୍, ମୁଇଁ କାଏଁ ହେବି ହୋ? ତମେ ତାମିଲନାଡୁ ଯାଇଥିଲ, ତମେ କେନ୍ତା ଅଛ? ମୁଇଁ ବି କାଏଁ ଭଲ୍ ଥିଲି କେଁ ମଇନି? ତମକେ ମନକେ ଛାଡ଼ିକରି ଭଟାନେ ଥିଲା ଲୋକ୍ ଭଲ୍ କରି ଥିବି କେଁ? ଛାତିନେ ପଥର୍ ରଖିକରି ଭଲ୍ ଥିଲା ନାଟକ୍ କରି କରି ମୁଇଁ ରହିଛେଁ। ଯାହା ବି ହଉ, ମୁଇଁ ଘରକେ ବନେ ବୁନା ହେଇକରି ଖେଟ୍ଲି ମଇନି। କାନ୍ଦ୍ରି ତ ତମକୁ ସକାଲୁନ୍ ବାଟ୍ ଦେଖୁଛେ ହୋ। ଏ ମା କାନ୍ଦ୍ରି, କିଏ ଆସିଛେ ଆ ଦେଖବୁ ତ? ଭଲ୍ ଅଛେ ବାପା? ହେଁ? ବେଶୀ ଦିନ ଆସ୍ଲା ପରେ ମୋକେ ଚିହ୍ନୁଛୁ କି ନାଇଁ? ହେଁ? କେନ୍ତା ଅଛୁ ବାପା? ହେଁ? ଭଲ୍ ଅଛୁ ଧନ? ହଁ, ହଁ, ହଁ। ଭଲ୍ ଥିବୁ ଯେ, ହେଁ? ଏବେ ଆସ୍ଲି ନା ମୁଇଁ ତୋର୍ ପାଖେ, ଏବେ କିଛି ଅସୁବିଧା ନାଇଁ ବାପା, ହେଁ? କାନ୍ଦ୍ରି ବାପା। ହେଁ? କାଁଟା ହେଇଛେ? ତମର୍ ମୁହଁ ଖରା ମାସର୍ ପତର୍ ପରା ଶୁଖି ଯାଇଛେ। ତମେ ତ ସକାଲେ ଆଇବାର୍ କଥା। ଓହୋ, ସକାଲେ ହଉ କି ବେଲବୁଡ଼ା ନେ ହଉ, ତୋର୍ ଠାନ୍କେ ଖେଟ୍ଲି ତ ମଇନି ମୁଇଁ। 2 ଦିନ ହେଲା ମୁଇଁ ଗାଡ଼ି ଗାଡ଼ି ନେ ଆସୁଛେଁ। ଭୋକ୍କେ ମୋର୍ ପେଟ୍ ଜଲି ଗଲାନ। ମୋକେ ଆଗେ ଖାଇବାକେ ଦେ ତୁ। ଖାଇକରି ମୁଇଁ ବସ୍ଲା ପରେ ମୋକେ ପଚାରତୁ ତୁଇ, ଗୁଟେ ଗୁଟେ କରି ତୋକେ ସବୁ କଥା ମୁଇଁ ବୁଝାତି। ମୋକେ ଆଗେ ଖାଇବାକେ ଦେ। ଧେତ୍ ରେ ମୋର୍ ମୋଲା ସୋର୍। ଇ ଲୁହୁଙ୍ଗି ଗାମଛା ନିଅ ଆର୍ ପାଲ୍ଟି ପକାବ, ତମର୍ ବାପାକେ ଭେଟି ଯିବ। ସତ୍ କଥା ରେ ମଇନି, ଇ ଗାଡ଼ି ଗାଡ଼ି ନେ ଆସିକରି ମୁଇଁ ସବୁ କଥା ପାସରି ଯାଉଛେଁ। ଆମ୍ ବୁଆ କେନ୍ତା ଅଛେ? କେନ ଅଛେ ଆମ୍ ବୁଆ? ତାକର୍ ଲାଗି ତ ଦିନ ରାଏତ୍ ସମାନ। ତମର୍ ଆସ୍ବା ଖବର୍ ଶୁନିକରି ମୋକେ 50 ଥର୍ ପରା ପଚରାଲେ ନା। ହେ କୁରିଆ ନେ ପରିଛନ୍। ହଁ, ଠିକ୍ ଅଛେ। ବୁଆ, ଏ ବୁଆ। ହଁ ମୋର୍ ଏଲୁ ପୁତା, ଭଲ୍ କଲୁ। ମୁଇଁ ତ ଏକ୍ ଦେଖି ନାଇଁ ପାରବାର୍। ମେଟ୍ ମୁଇଁ ଦେଖ ଦେବୁ ବୋଲିକରି ହେତ୍କି ମୁଇଁ ଭରସା ରଖିଛେଁ। କେନ୍ତା କଥା କହେସୁ ଗୋ ବୁଆ ତୁଇ? ତୋକେ ଛାଡ଼ିଦେଲେ ମୋର୍ କେନ୍ ଅଛେ କହ ତ? ତୁଇ ଗୋଟେ ଘରେ ଅଛୁ ବୋଲିକରି ଇ କାନ୍ଦ୍ରିକେ, ମଇନିକେ ମୁଇଁ ଘରେ ଛାଡ଼ି ଦଉଛେଁ। ଆର୍ ଇ ପେଟର୍ ଲାଗି ମୁଇଁ ବାର ବାଟ୍କେ ବୁଲୁଛେଁ। ତୁଇ ହେନ୍ତି କଥା କହେଲେ ମୁଇଁ କାର୍ ଉପରେ ଭରସା କରମି? କେବେ ବି ଏନ୍ତି କଥା ନାଇଁ କହେ। ମୁଇଁ ଯାହା ଦିନ ଫଟା ଟିକରା ବୁଲଲି, ବୁଲଲି, ଏବେ ଆର୍ ମୁଇଁ କେବେ ବି ନାଇଁ ଯାଏ। ତୋର୍ ଠାନେ ଥିବି, ମୁଇଁ ତୋର୍ ସେବା କରୁଥିବି ଗୋ ବୁଆ, ମୁଇଁ ତୋର୍ ସେବା କରୁଥିବି। କାନ୍ଦ୍ରିର୍ ବାପା, କାନ୍ଦ୍ରିର୍ ବାପା। ହେଁ? ବାହାରେ ପାଏନ୍ ରଖି ଦେଇଛେଁ ହୋ, ମୁହଁ ହାତ୍ ଧୋଇ କରି ଆସ, ମୁଇଁ ଖାଇବାକେ ବାଢୁଛେଁ। ହଁ, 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 ହଁ। ଆଉଛେଁ ରେ, ଆଉଛେଁ ମୁଇଁ, ଆଉଛେଁ। ବୁଆ, ତୁଇ ବଇସ୍ ଥା ଗୋ। ଠିକ୍ ଅଛି। ତୋର୍ ବହ ଡାକୁଛେ ମୋକେ। ମୋକେ ଖାଇବା ଲାଗି ଦଉଛେ, ମୁଇଁ ଖାଇକରି ଆସ୍‌ବି ବୁଆ। ବଇସ୍ ଥା ତୁଇ। ଆସ ଖାଇବାକେ ବାଢ଼ି ଦେଲି ନା। ମୋହିନୀ, ଏ ମୋହିନୀ, କାନ୍ଦ୍ରି ଶୁଇଲା ନା କି ନାଇଁ? ହଏ, ଶୁଇଲା ନା। ହଁ, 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 ହଁ। ଭାତ୍ ଭୁତା ନେଇ ରେ ବୁଆ ମୋର୍ ଲାଗି, ପଖାଲ୍ ଟିକେ ପରା କରିଦେ। ଶୁନୁଛ କାଁ ହୋ? ଶୁନୁଛ? ହେଁ? ହେଁ? କାଁଟା ହେଲା ମୋହିନୀ? ତମେ ଗଲା ପରେ ମୁଇଁ ଯେତେ ଦୁଃଖନେ ଥିଲି, ତମେ ଆଏଲାକେ ମୋର୍ ଦୁଃଖ ଉଡ଼ିଗଲା ହୋ। ସତେ ବୋଲୁଛ ମୋହିନୀ? ତମେ ଜାନିଛ କେଁ ହୋ? ତମେ ଆସ୍ବା ଖବର୍ ଆମର୍ ଗାଁର୍ ସଭେ ଜାନିଛନ୍। ଆମର୍ ଘର୍ ପାଖର୍ ଝାକଡ଼୍ ଗୁଡ଼େନ୍ ନାନୀ ଆର୍ ବଡ଼୍ ଭଡ଼ଭଡ଼ି ନାନୀ ମୋକେ ସବୁବେଲେ ଭେଟ୍ଲେ କହେସନ୍, ତୋର୍ କାନ୍ଦ୍ରିର୍ ବୁଆ ଆଏଲେ ତୋର୍ ଲାଗି ଶାଢ଼ୀ, ଚୁଡ଼ି ନେଇକରି ଆସ୍ବା ବଲସନ୍। ହେଲେ ମୁଇଁ କହେସିଁ, ମୋର୍ ଲାଗି ଶାଢ଼ୀ, ଚୁଡ଼ି ମାଲି କିଛି ଦରକାର୍ ନି। କାନ୍ଦ୍ରିର୍ ବୁଆକେ ଭଲ୍ କରି ଘରକେ ଫେରେଇ ଦେଲେ ମୋର୍ ଲାଗି ହେଲା। କାଁ ହେଲା ହୋ? କାଁ ହେଇଛେ? କାଁ ଯେ କାନ୍ଦୁଛ? ମୁଇଁ କିଛି ଭୁଲ୍ କଲି କି? ତୁଇ କିଛି ବି ଦୋଷ୍ ନାଇଁ କରି ମୋହିନୀ। ଯେନ୍ ଦିନୁ ମୁଇଁ ତୋର୍ ହାତ୍ ଧରିଛେଁ, ତୁଇ ଆଖା ମୋର୍ ସବୁ ବୋଲି ଭାବିନେଇଛେଁ ମୋହିନୀ। ତୋକେ ଆର୍ ମୁଇଁ କାଏଁଟା ଲୁକାମି? ନାଇଁ କାନ୍ଦ ହୋ, ନାଇଁ କାନ୍ଦ। ମୋହିନୀ, ଇ ଭିତେକର୍ ପେଟର୍ ଲାଗି ତମକେ ମନକେ ଛାଡ଼ିଦେଲି, ଆର୍ ମୁଇଁ ହେ ତାମିଲନାଡୁକେ ଗଲି। ତମର୍ ମନକର୍ ମୁହଁନେ ଟିକେ ହସି ଦେଖବାର୍ ଲାଗି 8 ଘଣ୍ଟା ଜାଗାନେ ମୁଇଁ 12 ଘଣ୍ଟା ଖଟଲି। ରକତ୍କେ ମୋର୍ ପାଏନ୍ କରି କରି ଟଙ୍କା କମାଲି ମୋହିନୀ। ହେଲେ ହେଲେ କାଁ ହେଲା? କହ ହୋ। ମୋହିନୀ, ଇ ଦୁଃଖର୍ ଜୀବନକେ ଫଟା କରମ୍ ରେ ମୋହିନୀ। ବଛର୍ ମୁଡ଼େ ଗୁଟେକ୍ ବୋଲି ତିହାର୍ ଆମର୍ ନୂଆଖାଇ। ନୂଆଖାଇ ଆସ୍‌ମି ବୋଲି ଗାଁକେ ଠିକାଦାରକେ ମୁଇଁ ଛୁଟି ମାଗ୍‌ଲି, ଟଙ୍କା ପଏସା ମାଗ୍‌ଲି। ଗାଁକେ ଆସ୍‌ବାର୍ ଗୁଟେ ଦିନ ଆଗର୍‌ନୁ ମୁଇଁ ବଜାରକେ ଗଲି। ତୋକେ ଛାଜଲା ପରା କାନ୍ଦ୍ରି ଲାଗି, ଆମ୍ବୁଆର୍ ଲାଗି, ମୋର୍ ଲାଗି କପଡ଼ା ଲତା କଇଲି ମୋହିନୀ। ହେଲେ କାଁଟା ହେଲା ହୋ? ମୁଇଁ ସାମାନ ପତର ଧରିକରି ମୁଇଁ ଗାଁକେ ବାହାରଲି ମୋହିନୀ। ଗାଡ଼ି ଯେତ୍‌କି ବେଲେ ମୋହିନୀ ଆମର୍ ଗାଁର୍ ମାଏଟ୍‌କେ ପହଞ୍ଚଲା, ସାମାନ ପତର ଧରିକରି କେଡ଼େ ଗଦଗଦ ହେଇକରି ମୁଇଁ ଉତରଲି। ଏ ବା, କେନ୍ତା କଥା କହୁଛ? ଗହ ଗହ ହେଇ ନାଚି ଉଠୁଛେ ରେ ମୋ, ଥରି ଯାଉଛେ ମୋର୍ ଦିହି। ମା ମାଟିର୍ ମୋହ ଟାନି ଆନିଛେ ରେ, ତାର୍ ଠାନ୍‌କେ ଆସିଛେ ଧାଇଁ, ତାର୍ ଠାନ୍‌କେ ଆସିଛେ ଧାଇଁ। ମୋର୍ ସାମାନ, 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 ମୋର୍ ସାମାନ। ମୋର୍ ସାମାନ, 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 ସାମାନ, ମୋର୍ ସାମାନ, ମୋର୍ ସାମାନ। କାଁଟା ହେଲା ହୋ? ମୋର୍ ସାମାନ। କାଁ ଡଗରୁଛ? ମୋର୍ ସାମାନ। ହୋ, ସାମାନ ସିନା ହଜିଗଲା। ମଲା ମନୁଷ୍ ହଜଲା ଧନ୍ କେବେ ଫେରସି ତା କେଁ? ହେତିର୍ ଲାଗି ତମେ ବୈହା ଜକା ପରା ହେଇଯାଉଛ। ହଁ, ମଇନି, ହଁ। ମୁଇଁ ବୈହା ଜକା ପରା ହେଇଯାଉଛେଁ, ମଇନି। ମୁଇଁ ବୈହା ଜକା ପରା ହେଇଯାଉଛେଁ। ତୁଇ କହ, ମଇନି, ମୁଇଁ କେନ୍ତା କରି ବୈହା ଜକା ପରା ନାଇଁ ହେତି? କେତେ ସପନ ମୁଇଁ ଦେଖିଥିଲି, ସାମାନ ପତର ଧରିକରି ଘରକେ ଖେଟମି, ସବୁ ମାଇପିଲା ନୂଆ କପଡ଼ା ପିନ୍ଧମୁ, ଗାଁର ଲୋକର ସଙ୍ଗେ ମିଶିକରି ନୂଆ ଖାଏମୁ, ଆର୍ ଜୁଆର ଭେଟ୍ ହେମୁ ବୋଲିକରି। ଆମର୍ ନୂଆଖାଇରେ ନୂଆ ଖୁସି ସବୁ ମଇନି ପାଏନ୍ ନେ ବୋହଲି ଗଲା ମଇନି, ପାଏନ୍ ନେ ବୋହଲି ଗଲା। ହଏ ହୋ, ସାମାନ ସିନା ବହଲି ଗଲା, ଖୁସି ଆର୍ କେବେ ବହଲସି କେଁ? ତମେ ଆସିଗଲ ଯେ ଆମର୍ ଠାନ୍କେ, ଆମକେ କିଛି ଦରକାର ନି। ହଁ ମଇନି, ମୁଇଁ ଧନ୍ୟ ହେଇଗଲି ମଇନି, ମୁଇଁ ଧନ୍ୟ ହେଇଗଲି। ମୁଇଁ ତୋର୍ ହାତ୍ ଧରିକରି ମୁଇଁ ଧନ୍ୟ ହେଇଗଲି ମଇନି। ଇଟା ତ ମା ଭଉଣୀ ମାନଙ୍କର ଧରମ୍ ଏ ହୋ। ସବୁ କଥାକେ ପାସରି ଯହ, ଧୀରେ ଧୀରେ ସବୁ ଠିକ୍ ହେଇଯିବା। ଏ ମା, ପୋର୍ ଦିନକେ ତ ଆମର୍ ନୂଆଖାଇ କେତେ କବାର୍ ପଡ଼ିଛେ ହୋ, କେତେ ରାଏତ୍ ହେଲାନ। ଚାଲ, ଚାଲ ଶୋଏମା। ସତ୍ କଥା କହିଲୁ ମଇନି, କେତେ ରାଏତ୍ ହେଇଗଲା ନା, ଆମେ ସଜେ ସଜେ ଗପୁଛୁଁ ଆମେ, ହେଁ? ପରଦିନକେ ପରେ ଆମର୍ ନୂଆଖାଇ, କେତେ କବାର୍ ପଡ଼ିଛେ, ନାଇଁ କେଁ? କାଏଁଟା ଦେଖୁଛ ହୋ? କାଏଁଟା ଆର୍ ଦେଖ୍ମି ମଇନି, ମୋର୍ କପାଲର୍ ଲେଖାକେ ମୁଇଁ ଦେଖୁଛେଁ। ମଝା ରାଏତ୍ ହେଲାନା, ଶୋଇପଡ଼। ହଁ, ହଁ, ସତ୍ କଥା କହିଲୁ ରେ, ମଝା ରାଏତ୍ ହେଇଗଲାନ। ଚାଲ, ଚାଲ, ଶୋଇପଡ଼ମା, ଚାଲ। ଦଦା, ଓ ଦଦା, ଥେବ ହୋ, ଥେବ, ଥେବ, ଥେବ। ହେଁ? କେନ୍? ହା, ତୁଇ କେଁ ଆଡ଼େ ଭାଇ? ଆ, ଆ, ଆ। କାହିଁ ଯାଉଛ ଦାଦା, ଇ ସକାଲ ସକାଲ? ନେଇ କହନା ରେ ମୋର୍ ଭାଇ, କାଏଁ ବୋଲିକିନା କହିବି। କାଁ ହେଲା ଯେ? ଘରେ ଆର୍ ବସି ହଉଛେ ତା କାଏଁ ଭାଇ? ହେ? କେନ୍ତା ହେଲା ଯେ? କେନ୍ତା ବଲସୁ ତା ଆଡ଼େ ବାବୁ? ଇ ତିହାର୍ ବାର୍ ଗୁଟେ ଆସୁଛେ ବୋଲିକିନା ମୁଇଁ ଇ ପଏସା ପତର୍ ନେ ପିସି ହେଇଗଲି ନା ରେ ବାବୁ। ଆଚ୍ଛା। କେନ୍ ବୋଲଛେ କପଡ଼ା ଘିନତେ ବୋଲଛେ, କେନ୍ ବୋଲଛେ ନାକର୍ ଗୁନା ଘିନତେ ବୋଲୁଛେ, କେନ୍ ବୋଲୁଛେ ଚପଲ ଆର୍ ଜୁତା ଘିନତେ ବୋଲୁଛେ। ହଁ, ହଁ। ଇ ହିସାବ କିତାବ କରି କରି ମୋର୍ ମୁଡ୍ ପୁରା ଗରମ ହେଇଗଲା ନା। ଆଚ୍ଛା। ମୋର୍ ବୁଦ୍ଧି ଗୁଡ଼ୁମ୍ ହେଇଯାଉଛି, ମୋର୍ ମାଇଣ୍ଡ କିନ୍ଦରି ଯାଉଛି ରେ ବାବୁ, କାଏଁ ବୋଲିକିନା କହିବି ତୋକେ। କାଁ କଥା କହୁଛ ଦଦା? ତମେ ହେଥିର୍ ଲାଗି ତମେ ଚିନ୍ତା କରୁଛ କେଁ? ବଛରକେ ତ ନୂଆଖାଇ ତିହାର୍ ବୋଲିକରି ସଭେ ଲୋକ୍ ଜାନସନ୍। ଓଏ ଯେ ଆଡ଼େ ବାବୁ ଯେ କାଁ କରବୁ? ପଏସା ପତର୍ ବି ତ ଦରକାର। ହଏ ଯେ ଦଦା, ଇଟା କେ ତମର ଗୁଟେ ଲୋକର୍ ତିହାର୍ କେଁ? ଇଟା ତ ହେଲା ରଜା ଠାନୁ ପରଜା ପତେ ସବକେ ଝାମେଲା ଲାଗିଛେ। ଆର୍ ତମେ ବି ସେ କଥା ଲାଗି ତମେ ଚିନ୍ତା କରୁଛ ଯେ, ହେଁ? ଆରେ ଭାଇ, ସବକର୍ କଥା ବଏଲା କେ, ସେ ଆମର୍ ଭମର୍ ନୂଆଖାଇ ଆଇବି ବୋଲିକିନା କହୁଥିଲା ଗା, ସେ ଆସ୍ଲା କି ନାଇଁ ଯେ ତୁଇ ଜାନ୍ସୁ କେଁ? ହଁ ଦାଦା, ହଁ, ହଁ, ହଁ। ଇ ଭମର୍ କଥା ତ? ଭମର୍, ହଏ, ହଏ। ପାତରେ କହୁଥିଲେ ତ ଆମର୍ ପରାନେ ବି। ହଁ। ଆସ୍ଲା ନେ, ଆସ୍ଲା ନେ ବୋଲିକରି। ହେନ୍ତା କେଁ? ହଁ। ଯେ ଯୁ ଗା, ଆସ୍ଲା କି କେନ୍ତା ଯେ ତାର୍ ଘର୍ ଆଡ଼େ ଛାନ ବୁଲି ଯୁ। ଚାଲ ଦାଦା, ଚାଲ। ସାଙ୍ଗେ ଯୁ। ମିଶିକରି କଥାବାର୍ତ୍ତା ସବୁ ହେମା। ଗାଁ କାଇଁ ପରଦେଶରୁ ଆସୁଛନ୍, ଆସ୍ଲା କି କେନ୍ତା ଯେ, ଚାଲ୍ ଛନ୍ ଦେଖି ଯୁ। ହଁ, ଠିକ୍ ଅଛେ ଦାଦା, ଚାଲ ଯୁ। ଭିତରେ କଟଲେ କୁଟଲା ଦେଇଛେ। କେନ୍ତା ପରା ତ ଲାଗୁଛେ ଆରୁ। ଭମର୍, ଏ ଭମର୍, କେନ୍ ଭିତରେ ଲୁକିଛୁ ଆଡ଼େ ବାବୁ? ଭମର୍। ଶୁନୁଛ କେଁ ଗୋ? ବାବୁର କାକି? ଶୁନୁଛ? ଭମର୍, ଏ ଭମର୍, ଭମର୍। ହଏ ଆଡ଼େ ବାବୁ, ବଛର୍ ପୁରଲା କେ ତୁଇ ଗାଁକେ ଆସ୍ଲୁ, ଆର୍ ଘର୍ ଭିତରେ ତୁଇ ଲୁକିଛୁ ଯେ, ଇଟା ଅଡୁଆ କଥା ନାଇଁ ସେ କେଁ? ମହା ମୁସ୍କିଲିଆ ଲୋକ୍ ହୋ। ଶୁନୁଛ କେଁ ଗୋ, ବାବୁର କାକି? କାଁ ହେଲା ଗୋ? ହଁ, ହଁ, ଶୁନୁଛେଁ। ଆସ୍ଲେ କହିଦେବି, କାନ୍ଦ୍ରିର୍ ବୁଆ ଗାଧି ଯାଇଛନ୍। ତମକେ ଡାକି ଆଇସିଥିଲେ କାନ୍ଦ୍ରିର୍ ବଡୁମାନେ, ଭେଟି ଯହ। ଡାକି ଆଇସିଥିଲେ? ହଏ। ଓହୋ, ଆମର ଇ ପାଜରୁ ଦଦା, ରେଙ୍ଗନାଥ ଦଦା କରି ଆଇସିଥିଲେ? ହଏ, ହଏ। ହଁ, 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 ହଁ। ଯିବି ତ ନା, ମୁଇଁ ଭେଟି ଯିବି ସେମାନକେ। ହଁ, ହଁ। ଆଁଖି ପାଖକେ ଆସ୍ଲାନ। ପେନ୍ ନାଇଁ କି ବର୍ଷା ନାଇଁ, ହେଁ? କି ଗାଁର୍ ଗହଁଟିଆ ବି ନାଇଁ, ଦେଶ୍ ବିଦେଶ୍ ଯାଉଛନ୍ ଲୋକମାନେ, ଲୋକର୍ ବି ଦେଖା ଦର୍ଶନ ନାଇଁ। କେନ୍ତା କରି ନୂଆ ଗୁଟେ ଖାଏସୁଁ ବୋଲିକି ନାଇଁ ସେ କେଁ? ଗହଁଟିଆ କକାକେ ବି ତ ଦେଖବାର୍ ନାଇଁ ହୋ, 2 ଦିନ ହେଲା ଯେ। କାଇଁ ଗଲେ ଯେ? ବବା ଜୁହାର। ଜୁହାର ଦଦା। ଜୁହାର ଦଦା। ହଁ, ଜୁହାର। ତୋକେ ଦେଖିକିନା ମନ୍ ଗଦଗଦ ହେଇଗଲା ରେ ଭାଇ। ହଏ ଦଦା, ମୁଇଁ ବି ତ ବଡ଼ା ଦିନ ବଡ଼ା ଦିନ ପରେ ଭେଟ ଘାଟ ପ୍ରକୃତ କହିଲୁ ତ ଆରୁ। ହଏ ଦଦା। ଆଉ ଭାଇ, ସୁଖର ଦୁଃଖର କଥା ଭଲ୍ ଭଲ୍ ହେଇକିନା ଆସ୍ଲୁ ତ? ହଏ, ଭଲ୍ ହେଇକରି ଆସ୍ଲି ଦଦା। ହଁ, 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 ହଁ। ଭମର ଭାଇ। ହଁ ଦଦା। ତୁଇ ତ ଗଲୁ ତ ଗଲୁ ନା ଆଡ଼େ ଭାଇ। ହଏ ଦଦା, କାମ୍ କବାର୍ କରି ଯିବା ଲୋକ୍ ଆର୍ କାଁ କରତି? ତୁଇ ଆମକେ ପାସରି ପୁସରା ଯାଇଥିବୁ ନା ପରା ଲାଗୁଛେ, ନାଇଁ ସେ ପାଜରୁ ଦଦା? ହଏ ଦଦା, କେନ୍ତା କଥା କୁହାସ? ହଁ? ଇ ପାସରବାଟା କେଁ କମ୍ କଥା କେଁ? ମୁଇଁ ତମକେ କେନ୍ତା କରି ପାସରବି? ହଏ ଦଦା। ମୁଇଁ ତ ତମର୍ ସାଙ୍ଗେ ସାଙ୍ଗେ ତମର୍ ପଛ୍ ପଛ୍ ହେଇକରି ମୁଇଁ ବଢ଼ିଛେଁ। ତମର୍ ସାଙ୍ଗେ ଦଦା ମୁଇଁ କାମ୍ କବାର୍ ଗୋଟେ ଶିଖିଥିଲି ବୋଲିକରି ମୋର୍ ଛୁଆ ପିଲାକେ ଛାଡ଼ି କରି ଇ ଦେଶ୍ ବିଦେଶ୍ ଯାଇକରି ମୁଇଁ ମୋର୍ କୁଟୁମ୍କେ ପୋଷି ପାରୁଛେଁ। ତମେ ତ ଦଦା ମୋର୍ ସୁଖେ ବି ଲୋକ୍, ଆର୍ ତମେ ତ ମୋର୍ ଦୁଃଖେ ବି ଲୋକ୍। କେନ୍ତା କରି ପାସରମି ଦଦା? କେତେ ମିଠା ମିଠା କଥା କହେସୁ ରେ ଭାଇ। ଯେ ଭାଇ, ମୁଇଁ ଦେଖୁଛେଁ, ହଏ ଦଦା। ତୋର୍ ଚେହେରା ଟିକେ ଉତରି ଗଲା ପରା ଖଣେ ଦିଶୁଛେ ଭାଇ, ଦୁଃଖ କଲା ପରା ଦିଶୁଛେ ଯେ। କାଏଁ କଥା କହେମି ଦଦା? ମୋର୍ କାଁ ହେଲା କି ଭାଇ? ମୋର୍ ଦୁଃଖର୍ କଥା କାଏଁଟା କହେମି ଦଦା? ହଁ। କହେଲେ ଯେ କଥା ନି ଆର୍ ଗାଏଲେ ଯେ ଗୀତ୍। ହଁ। ତମେ ତ ଜାନିଛ, ଇ ପେଟର୍ ଲାଗି ବୋଲିକରି ମୁଇଁ ତାମିଲନାଡୁ ଖଟିକେ ଯାଇଥିଲି। ହଁ। ନୂଆଖାଇ ଆସ୍ବି ବୋଲିକରି ଦଦା। ଆଚ୍ଛା, ଆଚ୍ଛା। ହଁ। ପଏସା ପତର୍ ମାଗଲି, ହଁ। କପଡ଼ା ଲତା ଖଣେ କଲି, ହଏ। ଆର୍ ମୁଇଁ ହେନୁ ବାହାରଲି ଦଦା। ହଁ। ଗାଁକେ ଯେନ୍ତା ମୋର୍ ଗାଡ଼ି ଖେଟଲା, ହଏ। କେଡ଼େ ଗହ ଗହ ହେଇକରି ସାମାନ ପତର୍ ଧରିକରି ଉତରଲି ମୁଇଁ। ହଏ। କାଏଁ କରବ ଦଦା? ହଁ। ମୋର୍ କପାଲେ ଆଖା ନି ଥାଇ। ହଁ। ବାଟେ ଲୋକ୍ ମାନେ ମୋର୍ ସାମାନ ପତର୍ ଚୋରି କରି ନେଇକରି। ଏ ବୁଆ। ହେଥିର୍ ଲାଗି ଦଦା କାଏଁଟା କରବି? ଏବେ ଘରେ ପାଖେ ଗୋଟେ ତିହାର ଗୋଟେ ଅଛେ। ହଁ। ବଛରକେ ଗୋଟେ ତିହାର ଆମର୍ ନୂଆଖାଇ। ହଏ, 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 ହଏ। କେନ୍ତା କରବି? ହଏ। ଇଟା ତ ଅଡୁଆ କଥା ହେଇଗଲା ତ ନା। ହଁ, ଭମର ଭାଇ। ହଁ ଦଦା। ସେ କଥା ଲାଗି ତମେ ଚିନ୍ତା କରୁଛ କେଁ ରେ ଭାଇ? ଛାଡ଼ ସେ କଥାକେ। ନାଇଁ ଦଦା, ତିହାର ଗୋଟେ ବୋଲିକରି ମୁଇଁ ଘାଟି ହଉଛେଁ ଦଦା। କପଡ଼ା ଲତା ହାତେ ନାଇଁ, ପଏସା ପତର୍ ନାଇଁ, କେନ୍ତା କରମି? ହେଲା ଯେ ଭାଇ, ତୁଇ ତ ଆମର୍ ଛୋଟ୍ ବେଲର ମାନେ ସାଥୀ ଏ ସୁଖର ଦୁଃଖର। ହଏ ଦଦା। ଆର୍ ତୁଇ ସେ କଥାକେ ତୁଇ ଚିନ୍ତା କରୁଛୁ। ଛାଡ଼ ସେ କଥାକେ, ନାଇଁ ସେ ପାଜୁ। ଆରେ ଯେନ୍ତା କରିକିନା ବି ଆମେ ଇଟା ନୂଆ ଗୋଟେ ଖାଇମୁ, ତୁ କାଁ ଚିନ୍ତା କରୁଛୁ? ହଁ ଦଦା, ହଁ ଦଦା। ଗାଁର ଗଅଁଟିଆ କକା ବି ଅଛନ୍। ହଁ। ମାତ୍ର ସେମାନେ ବି ଦେଖା ଦର୍ଶନ ନାଇଁ, ଆସଲେ କଥା ହେମୁ। ଠିକ୍ ଅଛେ ଦଦା। ଏ ବର୍ଷ ଚାଷ୍ ବାସ୍ ଟିକେ ନାଇଁ ହେଲା। ନାଇଁ, କିଛି ନାଇଁ, ପାଏନ୍ ବର୍ଷା କିଛି ନାଇଁ। ଶ୍ରାବଣ ମାସ ସରଲା। ଜୁହାର, ଜୁହାର। ଆର୍ ଭଲ୍ ଅଛ ତ? ଆଜ୍ଞା, ଆଜ୍ଞା। ଜମି ମାନେ ଫାଟିକରି ଆଗ ଫାରଲା, ଆର୍ ଦେଖଲା ବେଲକେ ବର୍ଷାର ଦେଖା ଦର୍ଶନ ନାଇଁ। କେନ୍ତା କରି ଲୋକ୍ ଜିଇଁବେ ଖାଇବେ, ସେ କଥାକେ ଭାବିକରି ମୋର୍ ମୁଡ଼େ ଚିନ୍ତା ଧରଲାନି। କେନାଲ ପାଣି ବି। କାଣା ହେଲା ରେ ବାବୁ ମାନେ? ଇଠାନେ କୁପା ହେଇଛ ଯେ? ହେଁ? କକା, ଜୁହାର। ଜୁହାର, ଜୁହାର। ଜୁହାର, ଜୁହାର କକା। ବାବୁ ଭମର। ହଁ କକା। କେବେ ଆଇଲୁ ତୁଇ? ମୁଇଁ କାଏଲ୍ ବେଲବୁଡ଼ାନ ଖେଡ଼ଲି କକା। ଆଉ ସବୁ ବନେ ଅଛୁ ତ? ହଏ କକା, ହେନ୍ତି ସୁଖେ ଦୁଖେ ବଞ୍ଚିଛେଁ ମୁଇଁ। ତୁଇ କେନ୍ ବାଟେ ଗୋଟେ କମେଇ ଖାଇ ଯାଇଥିଲୁ? ହଏ କକା, ପେଟର୍ ଲାଗି ମୁଇଁ ଭଟାକେ ଯାଇଥିଲି କକା, ତାମିଲନାଡୁ ଯାଇଥିଲି ମୁଇଁ। ଆଚ୍ଛା, ତୁଇ ବନେ ସମୟରେ ଆସିଛୁ ରେ ପିଲା, ତିହାର ବିହାର ଦେଖିକରି ଆସ୍ଲୁ। ହଏ କକା। ଇ ଆମର୍ ନୂଆଖାଇ ଗୋଟେ ଆସୁଛେ, ଆର୍ ଯଦି ଆମ ଗାଁର ପିଲା କେନ୍ଠାନେ ବାହାରେ ରହେବା, ହଏ ବେଲେ କେନ୍ତା ହେବା କହ? ସତ୍ କଥା କହୁଛ। ନୂଆଖାଇ ତିହାର ବିହାର ନେ ଆମେ ସବେ ଗୋଟେ ଠାନେ ମିଶମୁ, ଗୋଟେ ଠାନେ ନୂଆ ଖାଇମୁ ବେଲେ ସିନା ହେବା। ହଏ କକା। ଠିକ୍ କହୁଛ କକା ତମେ। ଯେ ବାବୁ ଭମର। ହଁ କକା। କାଁ ହେଲା, ତୋର୍ ମୁହଁ ନେ ପେନ୍ ଫୁଟେ ବି ନାଇଁ ନା? ତୋର୍ ମୁହଁ ତ ଶୁକ୍ ଶୁକନା ପରା ଦିଶୁଛେ। କିଛି ନାଇଁ କକା, କାଁଟା ହେବା? ଆରେ ଭାଇ ଭମର। ହଁ ଦାଦା। ଏ ଗହଟିଆ ତ ଆମର୍ ଗାଁର୍ ଦୁଃଖ ସୁଖ ନେ ସବକର୍ ସାହାଯ୍ୟ ହେସନ୍। ହଏ। ଗହଟିଆ ଥିଲେ ତୋର୍ କାଏଁ ଉନା ଅଛେ? ଆର୍ କାଏଁ କଥା ଯେ ତୁଇ ଲୁକଉଛୁ, ଗହଟିଆ ପାଖେ କହିଦେଲେ ନି ହୁଏ କେଁ? କହ ବାବୁ, କହ ଭମର, ମୋକେ କେନ୍ କଥା ତୁଇ ନାଇଁ ଲୁକା। ନାଇଁ କକା। ଘଟଣା କାଣା, ମୋକେ ତୁଇ ଖୋଲି କରି କହ। ହଁ କକା, ମୁଇଁ ଆର୍ ତମର୍ ଠାନେ କାଏଁଟା ଲୁକାବି କକା? ସବକେ ତ ଜନା ଅଛେ, ଇ ପେଟର୍ ଲାଗି ବୋଲିକରି ମୁଇଁ ତାମିଲନାଡୁ ଯାଇଥିଲି। ହେନୁ ଦୁଇ ପଇସା ରୋଜଗାର କଲି, ନୂଆ ଖାଇବା ଲାଗି ଗାଁକେ ମୁଇଁ ଆସ୍ଲି। ଗାଁକେ ଆସ୍ଲା ବେଲେ କକା, ମୋର୍ ସାମାନ ପତର୍ ସବୁ ଚୋରି ହେଇଗଲା। ଭମର ଭାଇ। ହଁ ଦାଦା। ସାଧୁ ଦାଦା। ହଁ। ଏବେ ଆରୁ ଆମର୍ କଥା ସରବା କେଁ? ଯେତେବେଲେ ଗହଟିଆ କକା ଆସ୍ଲେ ନା। ହଁ। ନାଇଁ କକା, ଆସ, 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 ଖଟେ ବସ। ହଁ। କକା, ଖଟେ ବସ, ଖଟେ ଚାଲ, ବସ। ଚାଲ ରେ ବାବୁ, ଚାଲ। ଖଟେ ବସ, ଖଟେ ବସ। ଆମର୍ କଥା ହେବା ଟାଇମ୍ ସରସି କେଁ? ହଁ, ହଁ, ବସନ୍, ବସନ୍, ବସନ୍। ଯେ ବାବୁ ଭମର। ହଁ କକା। ତୋର୍ ଚିନ୍ତା କରବାର୍ କିଛି ନାଇଁ ନା। ହଁ କକା। କି କାଁ ବୋଲଛ ବାବୁ ରେଙ୍ଗନା ଆର୍ କି? ହଁ କକା, ହଁ କକା। ମୋର୍ ବାପ ଅଜା ଅମଲ୍ ନୁ ଚଲି ଆଇଛେ। ହଁ କକା। ଇ ଗାଁର୍ କୌଣସି ଲୋକ୍ ଭୋକେ ଶୋଷେ ନାଇଁ ରହେ। ଆରେ ନୂଆଖାଇ ତିହାର ବିହାର ଗୋଟେ ଆସୁଛେ, ମୁଇଁ ଯେନ୍ତା ନୂଆ ଖାଇବି, ମୋର୍ ପରିବାର ଯେନ୍ତା ନୂଆ ଖାଏବା, ଇ ଗାଁର୍ ସବକର୍ ଲୋକ୍ ହେନ୍ତି ନୂଆ ଖାଏବେ। ଭମର କାଣା ଆମ ଗାଁର୍ ପିଲା ନାଇଁ ସେ? ଆଜି ତାର୍ ଗୋଟେ ଅସୁବିଧା ପଡ଼ଲା ବୋଲିକରି ଆମେ ତାକେ ଛାଡ଼ିଦେମୁ? ନାଇଁ। ଆମେ ଯେନ୍ତା ନୂଆ ଖାଏମୁ, ଭମରର ପରିବାର ବି ହେନ୍ତା ନୂଆ ଖାଏବା। ନୂଆ ଖାଏବା। ବାବୁ ଭମର। ହଁ ବାବୁ। ତୁଇ ଗୋଟେ କାମ କର। ହଁ ବାବୁ। ତୁଇ ବେଲବୁଡ଼ା ବୁଡ଼ି ଆମ ଘର ବାଟେ ଆ। ହଁ ବାବୁ। ତୋର୍ ଗହଟିଆନ୍ କାକିକେ ଭେଟି କରି, ହଁ, ତୋକେ ଜାଣା ଦରକାର, ହଁ, କପଡ଼ା, ଲତା, ଚଉଲ୍, ଦେଲ୍, ହଁ, ସବୁ ଧରି କରି ଆସବୁ। ହଁ ବାବୁ। ବୁଝଲୁ? ହଁ କକା, ହଁ, ହଁ, ବୁଝଲି। ସତ୍ କଥା ନାଇଁ କେ ଦାଦା? ହଁ, ହଁ, ଆମର୍ ଗହଟିଆ କକା ଥିଲେ ଆମର୍ କାଏଁଟା କାଏଁ ଉନା ଅଛି? ହେ କଥା ନାଇଁ କେ ଦାଦା? ହଁ, ଭାଇ। ଗହଟିଆ କକା ଥିବା ପତେ ଆମେ ଚିନ୍ତା ନାଇଁ କରୁ କିଛି। ନାଇଁ। ଜୟ ଜୟ ଗହଟିଆ କକା ଥିବା ପତେ ଜୟ ଜୟ। ହଏ, ହଏ। ଗହଟିଆ କକା, ଗହଟିଆ କକା। କାଁ ବୋଲଛୁ ରେ ବାବୁ? ସାଇର୍ ଏତିକେ ଆରୁ ବେଲର୍ ପଡ଼ତିକେ। ହଁ। ଏ ଦେ ଦେଖନୁ, ସରଲୁ ଭାଇ କେନ୍ ବାଟ, ସରଲି ସୁରଲା ହେଇ କରି ଇନକେ ହାଜିର ହେଇଗଲାନ ଯେ। ସତ୍ କହିଲୁ ରେ ବାବୁ। ହଁ କାକା। କେନ୍ ବାଟୁନ୍ ଢୁକଲା ନା ହେଦେ। ଏ ବାବୁ ମାନେ, ହଁ, କାକା। ତୁମ୍ ପଡ଼ି କରି ଦେଖ ହେ। ହଁ, ହଁ, ହଁ। ଇ ପିଲା କେନ୍ତା କେନ୍ତା କରୁଛେ ଯେ। ହଏ, ହଏ, ହଏ। ଇ ମହା ଢମରଟା ଇଟା। ହେଁ? ହଏ, ତୁମ୍ ପଡ଼ି କରି ଦେଖୁଁ। ହଁ, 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 ଠିକ୍ ଅଛି। ତୋ କେତେ ଥର କହିବି? ନାଇଁ, ନାଇଁ, ତୋ କେତେ ଥର କହିବି? ଜାଣିଲ କେତେ ବଦ। ଏ ସରିଗଲା ଦେଖ। ଧରେ ଯାତେ। ଠିକ୍ ଅଛେ ବେ। ବ୍ୟାଲେନ୍ସ ବିଗଡ଼ି ଗଲା। ବ୍ୟାଲେନ୍ସ ବିଗଡ଼ି। ଠଣ୍ଡା ହି କର, ଠଣ୍ଡା ହିଁ ପର୍ସନ୍ ମୁଇଁ। ବେଟା ବିଛଲୁ। ହଁ ଦା। କାଲକେ ଆମର ନୂଆଖାଇ ପରଦିନକେ ବାସି, ମୋର୍ ଘରର୍ ମେଜି ମସଲା ବାଟବା, ମୁଇଁ କାଟବି ଖାସି। ଇନ୍ତା ହଲୁଛୁ କାଁ ଯେ? ଚୁପ୍, ଷ୍ଟାଣ୍ଡିଂ ହି କରି ରହ। ଓକେ ଦା, ଓକେ। ଆରେ ମାରି ଦଉଥିମା ଦେଶୀ ରସ, ଆରେ ମନ୍ ହେବା ଗା ଖୁସି। ଆରେ ଟୁଗୁର ଫୁସୁର କଥା ହେମା, ଗାଁ ସବୁ ଲୋକ୍ ମିଶି, ଗାଁ ସବୁ ଲୋକ୍ ମିଶି। ଓକେ ଦା, ଓକେ। ସରଲୁ ଦାଦା, ଓ ସରଲୁ ଦାଦା, ଦାଦା ଜୁହାର ହୋ। କିଏ? ଭମର, ଭମର, ଭମର ରେ, ଭମର ରେ, ତୁଇ କେବେ ଆଇଲୁ ମୋକେ କହ ତ ଭମର ରେ। ସାମନାକେ ଯାଉଛୁ, ନନସେନ୍ସ। ଏ ଜୁହାର ଭେଟ ନି ଭାଇ, କାଲକେ ନୂଆଖାଇ ଗୋଟେ ଜୁହାର, ପରଦିନକେ ବାସି ଗୋଟେ ଜୁହାର, ପଛେ ଶୁନ ଗୋଡ଼ ଛୁଟ, ବାକି କାଁ ବୋଲଛୁ ପାଜଲା? ସରଲୁ ଭାଇ, ଏ ସରଲୁ ଭାଇ, ତୋକେ ଗହଟିଆ କକା ପଚାରୁଥିଲେ ଗା। ମୋକେ ନି କହେବାର୍ କେ, ତୋକେ କହେବା ଜନମ ବେଟା, ଦେଖ କେଁ ବୋଲଛେ ଦେଖ। କାଣା କହୁଛୁ ସରଲୁ ଭାଇ? କିଛି ନି କହେବାର୍ ଦାଦା, ମୁଇଁ ତମକେ, ତମେ ତ ମୋର୍ ଜ୍ୟେଷ୍ଠ ଭ୍ରାତା, ଭଗବାନ ପରା ଲୋକ୍ ଏ ତମେ। ଦାଦା, ମୋର୍ ଗୋଟେ ନିବେଦନ, ଗହଟିଆ କକାକେ କିଛି ମୋର୍ ମଦ ପିଲା କଥା ନି କହେବ ଦାଦା। ଯଦି ଗଟିଆ ଜାନଲା, ମୋକେ ଗରମ ପେନେ ସେ କୁକୁରାକେ ନି ପୁତ୍ କସନ୍, ଏନ୍ତି ମୋକେ ପୁତକି ଦେବା, ମୋର୍ ଛାଲ ଚୁଲା ଉର୍ଲି ଦେବା। ଦଦା, ମୁଇଁ ହାତ ଯୋଡୁଛେ, ନି କହବ ଦଦା। ବାବୁ ସରଲୁ। ଏ ବୁଆ, ଇଟା ତ ଘଟିଆ କକା ପରା ଲାଗୁଛେ, ବୁଆ। ହଁ, ହଁ ରେ ବାବୁ, ଏବେ ଠିକ୍ ଚିହ୍ନଲୁ ତ? ହାଁ? କେନ୍ତା ନାଇଁ ଚିହ୍ନତି କକା, ତମେ ତ ମୋର୍ ମହାପୁରୁ ଏ। ତମର କହେଲା ସବୁ କଥାକେ ମୁଇଁ ଗଏଁଠ୍ ପାରି କରି ରଖିଛେଁ ଦେଖ, ନି ହଜାବାର୍ ତେ ଏବେ ପତେ। ଜନା ପଡୁଛେ ଯେ ରେ ବାବୁ, ସବୁ ଜନା ପଡୁଛେ, ବୁଝଲୁ? ତମେ ବିଶ୍ୱାସ ନି କରବ କକା, ତମେ ମନା କଲା ଦିନୁ ମୁଇଁ ମଦକେ ଛୁଇଁବାର୍ ନି, ମଦ କେନ୍ତାଟା ମୁଇଁ ପାସରି ଗଲି ନା। ଏଜ୍ କେନ୍ତା ସରେ କେନ୍ତା ନି କକା, ମଦ ଖଣେ ମୋର୍ ଥତନା ନେ ଢାଲି ହେଇଗଲା ଯେ ଲଟ୍ ଲଟୁଛେ। ବାବୁ ସରଲୁ, ତୋକେ ମୁଇଁ ଲଙ୍ଗଲା ହେଲା ଦିନୁ ଜାନିଛେଁ। ଓହେ କକା। ତୁଇ ମୋକେ କେତେ ମାନସୁ ବୋଲିକରି ମୁଇଁ ତୋର୍ ପିଲା ଦିନୁ ଜାନିଛେଁ, ବୁଝଲୁ? ହେଟା ତ କହୁଛେଁ କକା, ଇମାନେ ନି ଶୁନବାର୍। ସରଲୁ, ଦେଖ, ତୋକେ ମୁଇଁ କହି ଦଉଛେଁ, ବାବୁ, ତୁଇ ଲଗେ ଭଡ଼ ଭଡ଼ ନି ହ। ତୁଇ ମୋର୍ ମୁଡ୍‌କେ ଗରମ ନି କର ଦେ, କହି ଦଉଛେଁ ତୋକେ। ଟୋଟାଲ ନି କରେ କକା, ଇମାନକେ ସବକେ କହି ଲୋକନ୍ ପଲାବେ। ଏ, ଚାଲ। କି କାଁ ବୋଲଛ ରେ ବାବୁ, ରେଙ୍ଗନା ଆର୍ ପାଜରୁ? ନାଇଁ, ନାଇଁ, ରାଇଟ୍ କଥା କକା। ଠିକ୍ କଥା କହୁଛ କକା, ଠିକ୍ କଥା। ଭମର? ହଁ କକା। ଇ ପିଲା ବେଶୀ ନି ହଉଛେ କେଁ? ହଏ, ହଏ, ହଏ କକା। ଶାନ୍ତି, ଶାନ୍ତି ହୁଅ। ଏ ବାବୁ ମାନେ, ଇ ମଦ ପିଇଛେ। ହଏ। ଇତାକେ ନିଶା ହେଇଛେ, ଆମକେ ନି ହେଲାର, ବୁଝଲ? ହଁ କକା। କାଲକେ ଆମର ତିହାର ନୂଆଖାଇ। ହଏ। କେତେ କାମ କରବାର ପଡ଼ିଛେ ଆମର। ହଏ, ହଏ। ଇତାର ସାଙ୍ଗେ କଲ କଲ ନି ହୁଅ ତମେ। ନାଇଁ, ନାଇଁ, ନାଇଁ। ଯାଅ, ଯାଅ, ତମର କାମ ଧାମ କରବ ତମେ। ହଏ। ବୁଝଲ କି ନି? ହଁ କକା। ଏ ବାବୁ, ପାଜରୁ, ଭମର ଆର୍ ରେଙ୍ଗନା। ହଁ କକା। ହଁ କକା। ତମର ତିନ୍ ଲୋକକେ ମୁଇଁ ଗୋଟେ କାମ ସଉଁପୁଛେ, ବୁଝଲ? ହଁ, ହଁ, କହ। କାଲକେ ସକାଲୁ, ହଁ। ତମେ ତିନ୍ ଲୋକ୍ ଯାଇକରି ସବକେ ଖେଟଲା ପରା କୁରେ ପତର ଆର୍ ଚିରା ଧାନ, ହଁ, ଖୁଟି କର ଆନବ। ହଁ, ଠିକ୍। ଦେଖ ମାତର, ହଁ, କାହାକେ ବି ଉନା ନି ହେବାର ଅଛେ। ଠିକ୍ କଥା, ଠିକ୍। ଏ କକା, ହଁ? ମକେ ଗୋଟେ କାମ ଦିଅ, ମୁଇଁ ମଦୁଆ ବୋଲି ମକେ ଛାଡ଼ି ଦଉଛ ତମେ। ତୁ କାଁ କରବୁ? ମୁଇଁ ଯା କାମ କକା, ତମେ ଯେନ୍ ପ୍ରକାର କାର୍ଯ୍ୟ ଦେବ ମୁଇଁ ସମ୍ପାଦନ କରବାକେ ରେଡି ଅଛେ କକା। ଆଚ୍ଛା, ଶୁନ। ହଁ। ତୁଇ ଇମାନଙ୍କର ପଛ୍ ପଛ୍ ଥିବୁ। ହଁ। ଯେତେବେଲେ ତୁକେ କାଁ କାମ ବରଗବେ, ହଁ, ତୁଇ ସେମାନକେ ସାହାଯ୍ୟ କରବୁ। ହଁ। ଜାନଲୁ? ଠିକ୍ ଅଛି। ଦେଖ ମାତର। ହଁ। କାଏଁ ଯାଇଥିଲ ଆମର ଭାଇ ଦୁଇ ଲୋକ୍ ଆଜ୍? ଦଦା, ହଁ? ତମେ ତ ଜାନିଥିଲ, ହଁ। ଘଣ୍ଟିଆ କକା ଆମକେ କହିଥିଲେ, ଆଚ୍ଛା। ଆସବ ରେ ବାବୁ, ତୋର ଘଣ୍ଟିଆନ କାକିକେ ଭେଟବ, ଆର୍ ନୂଆଖାଇ ଲାଗି ଯେନ୍ ଯେନ୍ ସାମାନ ଅଛେ, ହଁ, ହଁ, ମାଗି ଆନବ ବୋଲି କହିଥିଲେ। ଯାଇଥିନୁ ଦଦା ଇଟା। ଆର୍ ହେରେ ଦେଇଛନ୍, ଦେଖୁଛ, କପଡ଼ା ଲତା ଦେଇଛନ୍, ଶାଢ଼ୀ ଦେଇଛନ୍, ଇ ନନୀ ଲାଗି ବି ସାମାନ ପତର ଦେଇଛନ୍। ହଁ, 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 ହଁ। ହଁ, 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 ହଁ। ହେନ୍ତା ହେ। ହଏ ଦଦା। ହଉ, ଠିକ୍ ଅଛି, ଠିକ୍ ଅଛି, ଯାଅ। ହଁ, ହଁ, ଠିକ୍ ଅଛି, ରେଡି ଯାଅ ତାହେଲେ। ହଁ, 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 ହଁ। ଆସ ରେ ଭାଇ, ସାଙ୍ଗେ ନୂଆ ଖାଏମା। ହଁ ଦଦା, ହଁ, ଠିକ୍ ଅଛି, ଠିକ୍ ଅଛି ଦଦା। ସବକେ ମୋର୍ ଜୁହାର। ଘଣ୍ଟିଆ କାକା ଜୁହାର, ଜୁହାର କାକା ଜୁହାର, ଜୁହାର। ଘଣ୍ଟିଆ ଆଜ୍ଞା, ଇ ପୂଜା ଆରମ୍ଭ କରମୁ ନା ତ? ହଁ, ଲଗନ ହିସାବରେ ତ ଆମର ଏବେ ପୂଜା କଲେ ବନେ ହେବା। ହଏ ଆଜ୍ଞା। ଗାଁର ସବୁ ଲୋକ୍ ଖେଟଲେ। ଖେଟଲେ। ତମେ ପୂଜା ପାଠ ନିୟମ ହିସାବେ ଆରମ୍ଭ କର। ହଏ ଆଜ୍ଞା। ତେନକେ ସବେ ମିଶିକରି ଗୋଟେ ଠାନେ ନୂଆ ଖାଏମା। ନୂଆ। ମୋର୍ ନୂଆଖାଇ ଜୁହାର। ଟିକଚନ୍। ହଁ, କକା। ଏ ବାବୁ ଟିକଚନ୍। ହଁ, କକା, ଜୁହାର। ଜୁହାର। ବାବୁରେ, ହଁ। ସୁରୁଖୁରୁନେ ଆମର୍ ନୂଆଖିଆ ସରଲା। ବର୍ଷେକର୍ ଖୁସି ବାସିର୍ ଦିନ୍। ମୋର୍ ମନ୍ ଗହ ଗହ ହେଇଛେ। ହଁ, କକା। ଗାଁର୍ ସବୁ ଲୋକ୍ ଗୋଟେ ଠାନେ କୁପା ହେଇଛୁଁ। ହଁ। ଟିକେ ନାଚ୍ ଗୀତ୍ କର୍ମା, ଟିକେ ଆନନ୍ଦ ଉଲ୍ଲାସ କର୍ମା, ଆର୍ ସବେ ଖୁସି ମନାମା। ହଁ, କକା। କାଁ ବୋଲଛୁ କହ? ସତ୍ କଥା। ଯେ ବାବୁ, ହଁ, କକା। ଗାଁ ନେ ତୁଇ ଗୋଟେ ପିଲା। ହଁ। ଗୀତ୍ ପଦେ ଗାଏସୁ ଯେ ମନ୍ ଖୁସ୍ ହେଇଯାଏସି। ତୁଇ ଗୀତ୍ ପଦେ ଗା, ଆର୍ ସବେ ନାଚ୍ ଗୀତ୍ ଟିକେ କର। ହଁ, କକା। ଗହ ଗହ ହେଇ ନାଚି ଉଠୁଛେ ରେ ମନ, ଥରି ଯାଉଛେ ମୋର୍ ଦିହି। ମା ମାଟିର୍ ମୋହ ଟାନି ଆନିଛେ ରେ, ତାର୍ ଠାନ୍‌କେ ଆସିଛେ ଧାଇଁ, ତାର୍ ଠାନ୍‌କେ ଆସିଛେ ଧାଇଁ। ଏ କଲା ବାଦଲକେ ମୟୂର ନଚା ଫେସରେଇ ଦେଇଛେ ପେଣ୍ଠା। ନୂଆ କପଟାନେ ହେଇଛୁ ସଜ, ରଚ୍ କରୁଛେ ଅଣ୍ଟା। ଏ କଲା ବାଦଲକେ ମୟୂର ନଚା ଫେସରେଇ ଦେଇଛେ ପେଣ୍ଠା। ନୂଆ କପଟାନେ ହେଇଛୁ ସଜ, ରଚ୍ କରୁଛେ ଅଣ୍ଟା। ଏ କଲା ବାଦଲକେ ମୟୂର ନଚା ଫେସରେଇ ଦେଇଛେ ପେଣ୍ଠା। ନୂଆ କପଟାନେ ହେଇଛୁ ସଜ, ରଚ୍ କରୁଛେ ଅଣ୍ଟା। ତୋର ଫୁଲକି ଗାଲର ମୁଲକି ହସା କରୁଛେ ରେ ଦଶା। ତୋର ଠମକି ଚାଲିର ପଇଁରି ବଜା ଧରିଛେ ରେ ନିଶା। ତୋର ଫୁଲକି ଗାଲର ମୁଲକି ହସା କରୁଛେ ରେ ଦଶା। ତୋର ଠମକି ଚାଲିର ପଇଁରି ବଜା ଧରିଛେ ରେ ନିଶା। କେତେ ହେସୁ ଗହ ଗହ, କେତେ ହେସୁ ଗହ ଗହ, ମନକେ ଖୋଲି କରି କହ, ବଜାର ତାଲେ ଗୋଡ଼ ହଲୁଛେ ଲାଜକେ ଫିଟେଇ। ଆଏ ଯା ମୋ ନୂଆଖାଇ, ଆଏ ଯା ମୋ ନୂଆଖାଇ ରେ ଧନ, ଆଏ ଯା ମୋ ନୂଆଖାଇ। ଆଏ ଯା ମୋର୍ ନୂଆଖାଇ ରେ ଭାଇ, ଆଏ ଯା ମୋର୍ ନୂଆଖାଇ। ତୁଇ ମୁଇ ଜୁଲି ହେଇ ବଞ୍ଚିଥିବା ପତେ, ପ୍ୟାରେ ବାରେ ହସୁଥିବା, ଦୁଃଖ ଥିଲେ ଯେତେ ଧନ, ଦୁଃଖ ଥିଲେ ଯେତେ। ଏ ମୁଇ ଧନ ତୋର ଲାଗି, ମୋର ଲାଗି ତତେ, ଭାବି ବିହି ଲେଖିଦେଲା କପାଲେ ମୋର୍ ସତେ ଧନ, କପାଲେ ମୋର୍ ସତେ। ତୋର ଚେପଟି ନାକର ଫୁଲକି ଗୁନା, ଉଦିଆ ତୋର ସିନା, ତୋର ଗୋରିଆ ଦିହିର କଲିଆ ବନା, ମୋର୍ ମନର ମଇନା। ତୋର ଚେପଟି ନାକର ଫୁଲକି ଗୁନା, ଉଦିଆ ତୋର ସିନା, ତୋର ଗୋରିଆ ଦିହିର କଲିଆ ବନା, ମୋର୍ ମନର ମଇନା। ଟୁଣର କଥା ମିଠା ଜହ, ଟୁଣର କଥା ମିଠା ଜହ, ମଇନି ଲଗା କଥା କହ, ମନର କଥା ମନ ଜାନୁଛେ ନୂଆ ଦିନକେ ପାଇ। ଆଏ ଯା ମୋ ନୂଆଖାଇ, ଆଏ ଯା ମୋ ନୂଆଖାଇ ରେ ଧନ, ଆଏ ଯା ମୋ ନୂଆଖାଇ। ଆଏ ଯା ମୋର୍ ନୂଆଖାଇ ରେ ଭାଇ, ଆଏ ଯା ମୋର୍ ନୂଆଖାଇ। ଓ ମନର କଥା ମନେ ମନେ କେତେ ଥିସୁ ଚାପି, ଦୁଃଖେ ତୁଇ ଅଛୁ ବୋଲି ପାରବୁ କାଏଁ ରେ ଲୁକି ଧନ, ପାରବୁ କାଏଁ ଗା ଲୁକି। ଓ ଥିଲେ ଥାଉ ନେଲେ ନାଇଁ ଧନ କି ସମ୍ପତ୍ତି, ଗାଁର ଲୋକର ଲାଗି ଆମେ ହେମୁ ଗାମୁ କତି ଧନ, ହେମୁ ଗାମୁ କତି। ନୂଆ ଧାନକେ ଆନବୁ ଖୁଟି କରି ଚିରା ଦେବୁ କୁଟି, କୁରେ ପତ୍ରେ ସବକେ ଦେବୁ ବାଟି, ଗୁଡ଼ର ସାଙ୍ଗେ ଚଟକି। ନୂଆ ଧାନକେ ଆନବୁ ଖୁଟି କରି ଚିରା ଦେବୁ କୁଟି, କୁରେ ପତ୍ରେ ସବକେ ଦେବୁ ବାଟି, ଗୁଡ଼ର ସାଙ୍ଗେ ଚଟକି। ପିଠା ପନା ମହ ମହ, ପିଠା ପନା ମହ ମହ, ଦେବୀ ଦେବତାର ପାଦେ ଦିଅ, ରାଗେ ରୁଷା ଛାଡ଼ି ମିଶମୁ ଜୁହାର ବେଠେ। ଆଏ ଯା ମୋ ନୂଆଖାଇ, ଆଏ ଯା ମୋ ନୂଆଖାଇ ରେ ଧନ, ଆଏ ଯା ମୋ ନୂଆଖାଇ। ଆଏ ଯା ମୋ ନୂଆଖାଇ ରେ ଭାଇ, ଆଏ ଯା ମୋ ନୂଆଖାଇ। ଆଏ ଯା ମୋ ନୂଆଖାଇ ରେ ଧନ, ଆଏ ଯା ମୋ ନୂଆଖାଇ। ଆଏ ଯା ମୋ ଦର୍ଶକ ବନ୍ଧୁ, ଜୁହାର। ଏଚ୍ଏଲ୍ ମ୍ୟୁଜିକ୍ ଜୟପାଟଣା କଳାହାଣ୍ଡି ତରଫରୁ ପଶ୍ଚିମ ଓଡ଼ିଶାର ମହାନ ଗଣପର୍ବ ନୂଆଖାଇର ସଂସ୍କୃତି ଏବଂ ପରମ୍ପରାକେ ଆପଣମାନଙ୍କର ପାଖେ ପହଞ୍ଚାବାର ଲାଗି ଆମର ଗୋଟେ ଏଇଟା ଛୋଟିଆ ପ୍ରୟାସ ଥିଲା। ଆଶା କରୁଛୁଁ ଆପଣମାନକେ ନିହାତି ଭଲ୍ ଲାଗିଥିବା। ନୂଆଖାଇ ଗୋଟେ ଆମ ସବକର ତିହାର ଏ, ଆମେ ସବେ ମିଶିକରି ମନାମା। କିଏ ଦୁଃଖ ସୁଖ ଅସୁବିଧାନେ ଥିଲେ ବି ଆମେ ତାର୍ ସାଥ ନେଇ ଛାଡ଼ମା। ଇଟା ଥିଲା ଆମର୍ ପ୍ଲେର ତାର୍ ମେନ୍ କଥା। ତେବେ ଆପଣମାନେ ଖୁବ୍ ଭଲ୍ ପାଇବା ଦେବେ, ଆମକେ ଆପଣମାନଙ୍କର ଭଲ୍ ପାଇବାର ଦରକାର ଅଛେ। ଆପଣମାନକେ ସମସ୍ତକେ ଏଚ୍ଏଲ୍ ପରିବାର ତରଫରୁ ନୂଆଖାଇ ଜୁହାର। ଦର୍ଶକ ବନ୍ଧୁ, ଆଶା କରୁଛେଁ ଭିଡ଼ିଓ ଆପଣମାନକେ ବହୁତ ଭଲ୍ ଲାଗିଥିବା। ଆମେ ବହୁତ ପରିଶ୍ରମ କରିକିନା ଆପଣମାନଙ୍କର ହସି ଲାଗି, ଆପଣମାନଙ୍କର ଖୁସି ଲାଗି ଭିଡ଼ିଓ ଗୋଟେ ପ୍ରେଜେଣ୍ଟ କରିଛୁଁ। ଯଦି ସତେ ଦିଲକେ ଛୁଇଁଛେ ବେଲେ ଲାଇକ୍ କରନ୍, ସେୟାର କରନ୍, ଆରୁ ସବସ୍କ୍ରାଇବ୍ କରନ୍, ଘଣ୍ଟି ବଟନକେ ଟଣଙ୍ଗ କରି ଚାପି ଦିଅନ୍, ଆରୁ ଏଚ୍ଏଲ୍ ମ୍ୟୁଜିକ୍ ଜୟପାଟଣାକେ ଏନ୍ତେ ଏକା ପ୍ୟାର ଦଉଥନ୍। ରହେଲୁ, ନମସ୍କାର।